ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ମଧୁମିତା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଆଜିକା ସକାଲୁ ସକାଲୁ ଦେଖୁନ୍, ଇଟା 5, 5:30 ହେଇଥିଲା ବୋଧେ। ତାପରେ ଠକ୍ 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 ସାଉଣ୍ଡ ହଉଥିଲା। ତାପରେ ମୁଇଁ ଉଠଲି, ତାପରେ କିଏ ଏତେ ସକାଲୁ ଆସିଛେ ଗା ବୋଲି ଦେଖିଲି ବେଲେ ୱିଣ୍ଡୋ ସାଇଡ଼୍‌ରୁ ଆସୁଥିଲା ସାଉଣ୍ଡ। ବେଲେ ତାପରେ ଆମର୍ ସେ ସ୍କ୍ରିନ୍‌କେ କାଢ଼ି କରି ଦେଖିଲି, ସ୍କ୍ରିନ୍‌କେ କାଢ଼ି ଦେଖିଲି ବେଲେ ଚଢ଼େଇଟେ, ସେ ଆମର୍ ୱିଣ୍ଡୋଟା ଗ୍ଲାସ୍‌ର ଅଛି ନା, ବେଲେ ସେନ ଠୁକ୍ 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 କରୁଥିଲା ହେଟା। ଆଉ କେତେ ସୁନ୍ଦର ଦିଶୁଥିଲା ଦେଖୁନ୍, ସେଥିରେ ମୁଇଁ ଟିକେ ଭିଡ଼ିଓ ବନେଇ ପକେଇଥିଲି। ଆଉ ସେ ବୁପ୍ରା ଆମକୁ ଏଟା ଉଠଉଥିଲା। ଦେଖଲା ବେଲେ 5, 5:30 ନାଇଁ ହେଇଥି, 6:30 ହେଇଯାଇଥିଲା ନ। ଆଉ ତାପରେ ମୁଇଁ ବାହାର ସାଇଡ଼୍‌କେ ବି ଗଲି, ଆଉ ତାପରେ ଟିକେ ଠିଆ ଉଠିଲା, ତାପରେ ଧୀରେ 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 କରି ସେ କପଡ଼ା ଶୁଖାବାର ତାର୍‌ନୁ ସାଇଡ଼୍‌କେ ସାଇଡ଼୍‌କେ ଗଲା। ଆଉ ତାପରେ ସେ ଆମର୍ ସେ ଏସିର ବକ୍ସ ଯେନ୍ ଅଛେ, ସେ ସାଇଡ଼୍ ନ ଏଟା ସେଥି। ତାପରେ ଇଟା ଦେଖୁନ୍, ଡାଇରେକ୍ଟ ଇଟା ରିଙ୍ଗ ରୋଡ଼ର ସିନ୍ ଇଟା। ଆଉ ରିଙ୍ଗ ରୋଡ଼ରେ ଇଟା ଆମେ ପହଞ୍ଚି ଗଲୁ। ଆଉ ଆକ୍ଚୁଆଲି ସକାଲେ ଆମକୁ ଟିକେ ଏୟାରପୋର୍ଟ ଯିବାର ଥିଲା। ଆଉ ଏୟାରପୋର୍ଟକେ ହେଟା ବାହାରି ଗଲୁ, ମୁଇଁ, ଆମର୍ ପୁଅ ଝିଅ ଆଉ ମୁଇଁ ହେଇକରି ବାହାରିକରି ତାପରେ ଗଲୁ। ଆଉ ଇଟା ସେ ତାର୍ ବାଟର୍ ତାର୍ ଭିଉ ଇଟା, ଇଟା ରିଙ୍ଗ ରୋଡ଼ ଏ। ଆଉ ଏଇ ବାଟୁ ଗଲୁ ଆମେ ତିନି ଜଣ ସକାଲୁ ସକାଲୁ। ଏଇଟା ଆମେ ଏୟାରପୋର୍ଟକେ ପହଞ୍ଚି ଗଲୁ ଆଉ ଏଇଟା ଭିତରକେ ଏଣ୍ଟ୍ରି କଲୁ। ଆଉ ଯେହେତୁ ଆମକୁ ଜଣକେ ରିସିଭ୍ କରବାର ଥିଲା, ସେଟା କିଏ ଯେ ମୁଇଁ ଆପଣମାନଙ୍କୁ ଦେଖାମି। ତାପରେ ଏଇଟା ଧୀରେ ଧୀରେ ଭିତରକେ ଗଲୁ ତିନି ଜଣ। ଆଉ ତାପରେ ମୋର୍ ଝିଅକେ କହିଲି, ମୁଇଁ ଟିକେ ଚଢ଼ୁଛେ ଉପରକେ, ମୋରଟା ଟିକେ ଭିଡ଼ିଓ କରବୁ ହେଁ, ସର୍ଟ ଭିଡ଼ିଓ କରମି ବୋଲି କହିଲି। ବୋଇଲେ ସେ ସର୍ଟ ଭିଡ଼ିଓ କାଣା କରତା, ସେ ବି ମୋର୍ ପଛେ ପଛେ ପଲେଇ ଆସ୍ଲା। ସେ ବି ମୋର୍ ପଛେ ପଛେ ପଲେଇ ଆସ୍ଲା। ତାପରେ ମୁଇଁ ଏଟା ଉପରକେ ଯାଇକରି ଫେର୍ ତାହାକେ କହେମି, ତୁଇ ତଲକେ ଯା, ମୁଇଁ ସେନୁ ତଲକେ ଉତରୁତ୍ କରି ଆସୁଥିଲା ବେଲେ ମୋରଟା ଟିକେ ଭିଡ଼ିଓ କରବୁ ବୋଲିକରି ତାହାକେ ଫେର୍ ବୁଝେଇକରି କହେସି। ଏଇଟା ଫେର୍ ଆଉ ଗୁଟେ ସେ ତଲକେ ଗଲା, ଆଉ ଫେର୍ ମୁଇଁ ସେ ଆଡ଼ୁ ଫେର୍ ତଲକେ ଉତରିଲି ବେଲେ ହେଟା ଗୁଟେ ଫେର୍ ଭିଡ଼ିଓ କଲା ସେ, ଆଉ ତାପରେ ହେଲା ମା ବୋଲିକରି କହେଲା। ନହେଲେ ସେ ଗାଲି ଖାଇଥିତା ତ, ସେଥିର୍ଲାଗି ଫେର୍ ଥରେ ପରିଶ୍ରମ କଲା ମୋର୍ ଝିଅ। ଏଇଟା ସର୍ଟ ଭିଡ଼ିଓରେ ଆସ୍ବା, ଏଇଟା ସର୍ଟ ଭିଡ଼ିଓରେ ଛାଡ଼ମି। ଆଉ ସେଦିନ ମୁଇଁ ଦେଖୁନ୍, ଆମେ ଯାଉଥିଲୁ ବେଲେ ହଠାତ୍ ଆମେ ଦେଖଲୁ ଗୁଟେ ଆକ୍ଟରଟେ ବି ସେଦିନ ଆମେ ଦେଖଲୁ। ଆରୁ ମୋର୍ ପୁଅ କହେଲା, ମା ସାଇଡ୍ ହେଇଦେ, ବହୁତଟେ ଲୋକ୍ ଆଉଛନ୍ ଗହଲି ହେଇକରି ବୋଲି କହେଲା। ତାର୍ ମୁଇଁ ହଁ ଠିକ୍ ଅଛେ କହେଲି। ସାଇଡ୍ ହେଇକରି ଦେଖଲୁ, କିଏ ବୋଲିକରି ଦେଖଲା ବେଲେ ସେଟା ହଉଛେ ଫିଲ୍ମ ଆକ୍ଟର ଅରବାଜ ଖାନ୍। ଅରବାଜ ଖାନ୍ ମୋର୍ ସାଇଡ୍‌ରୁ ଏନ୍ତା ଗଲା, କିନ୍ତୁ ମୁଇଁ ହଠାତ୍ ହେବା ଏଦେ ଅରବାଜ ଖାନ୍ ବୋଲି ଦେଖି, ଯେନ୍ତେ କ୍ୟାମେରା ଅନ୍ କରମି କହେଲି, ଦେଖଲି ବେଲେ ମୋର୍ କ୍ୟାମେରା ସେଲ୍ଫି ମୋଡ଼୍‌ରେ ଥିଲା। ସେଲ୍ଫି ମୋଡ଼୍‌ରେ ଥିଲା ବେଲେ ତାପରେ ମୋର୍ ପୁଅକେ କହେଲି, ଯା ରେ ପୁଅ, ଟିକେ ଜଲ୍ଦି ଏନ୍ତା ଟିକେ କରିକରି ଆନବୁ ଯା, ସେନ ଅଛେ ବୋଲି କହେଲେ। ମୋର୍ ପୁଅ ତାର ଦୌଡ଼ି ଦୌଡ଼ି ଗଲା ଆଉ ତାହାକେ ଏଟା ସୁଟିଂ କଲା। ଏଟା ତାହାକେ ପାଖକେ ଯାଇକରି ଇଟା ସାଙ୍ଗେ ସାଙ୍ଗେ ନେଇକରି ତାହାକେ ଗାଡ଼ିରେ ବସେଇ ଦେଲେ। ବୋଇଲେ ତାହାକେ ନେଇକରି ହେଟା ଟିକେ ଦୂରୁ ହେଟା ଟିକେ ଉଠେଇଥିଲା। ତାର୍ ପାଖେ ତାର୍ ସିକ୍ୟୁରିଟି ମାନେ ଥିଲେ, ପାଖକେ ଯାଇ ନ ଦଉଥେ। ବୋଇଲେ ହେଲେ ବି ଗଲା, ସେ ତାକେ ବସେଇ ଦେଇଥିଲେ ନ ଗାଡ଼ି ନ, ହେଲେ ବି ଟିକେ ସୁଟିଂ କରିକରି ଆଏଲା। ଆଉ ସେଟା ହଉଛେ ଅରବାଜ ଖାନ୍। ମୁଇଁ ତାର୍ ଫଟୋ ଗୁଟେ ଦେଇଛେଁ, ଦେଖୁନ୍। ତାପରେ ଦେଖୁନ୍, ଏଣ୍ଟ୍ରି ମାରଲେ ମୋର୍ ରିଅଲ୍ ହିରୋ, ମାଇ ହଜବେଣ୍ଡ। ଆଉ ତାପରେ ହେଟା ଆସଲେ। ଆକ୍ଚୁଆଲି ତାଙ୍କୁ ଆମେ ରିସିଭ୍ କରି ଯାଇଥିଲୁ ଏୟାରପୋର୍ଟକେ। ଆଉ ତାପରେ ହେଟା ମିଶିକିରି ତାପରେ ଘରକେ ପଲେଇ ଆସଲୁ ଧୀରେ ଧୀରେ। ଟିକେ ଖାନା ପିନା କଲୁ। ଆଉ ତାପରେ ହେଟା ଆମେ ପଲେଇ ଆସଲୁ ଘରକେ। ତାପରେ ଇଟା ଟିକେ ଦେଖୁନ୍, ମୋର୍ ସର୍ଟ ଭିଡ଼ିଓର ଲାଗି ମୁଇଁ ଟିକେ ଇଟା ଭିଡ଼ିଓ କରିଥିଲି। ଆଉ ଟିକେ ଆମେ ଚାଲିକରି ଆସୁଥିମୁ, ଟିକେ କରିଦିଅ ବୋଲିକରି କହିଲି। ଏଟା କ୍ୟାମେରା ଧରିଥିଲା ମୋର୍ ଝିଅ, ବୋଇଲେ ମୋର୍ ପୁଅ। ଆଉ ଇଟା ତାର୍ ଆର ଦିନର୍ ଇଭିନିଂର ଭିଡ଼ିଓ ଇଟା ଦେଖୁନ୍। ଆଉ ଆମକୁ ମନ୍ଥଲି ସାମାନ ଆନବାର୍ ଥିଲା, ସେଥିଲାଗି ଯାଇଥିଲୁ ଇଟା ନ୍ୟାସନାଲ୍ ମାର୍ଟକେ। ଆଉ ସେନୁ ଆମର୍ ମନ୍ଥଲି ସାମାନ ନେଇକରି ଆଇଲୁ। ସେନୁ ବେଶୀ ଭିଡ଼ିଓ ନାଇଁ କରିନ ମୁଇଁ। ଆରୁ ଘରକେ ପଲେଇ ଆସଲୁ। ତାପରେ ଆସଲା ବେଲେ ଘରକେ 10 ବାଜି ଯାଇଥିଲାନ। ସେଥିଲାଗି ଘରକେ ଆସିକରି ସାଙ୍ଗେ ସାଙ୍ଗେ ସବୁ ସାମାନକେ ଏଇଟା ମୁଇଁ ରଖିଦେଲି, ଆଉ ବେଶୀ ଖୁଲି ବି ନାଇଁ। ଆଉ ହେଲେ ବି ଟିକେ ଓପନ୍ କରିକରି ବାହାରେ ରଖିଦେସି, ଯେହେତୁ ସେ ଫ୍ରିଜରେ ରଖବାର୍ ଜିନିଷ୍ ବି କେତେଟା ଥିଲା, ତ କାଢ଼ି କାଢ଼ି ଯଦି ନାଇଁ ରଖବ ବୋଲେ ସକାଲ ତକ୍ ସେଟା ଖରାପ ହେଇଯିବା। ସେଥିର୍ଲାଗି ଦହି ଥିଲା, ଆରୁ ପନିର୍ ଥିଲା, ଇଟା ମାନେ ଥିଲା, ତ ସେଟା ମାନକେ କାଢ଼ି କରି ତ ଫ୍ରିଜରେ ରଖବାର୍ ଲାଗି ପଡ଼ବା। ତ ସେଥିର୍ଲାଗି ସେଟା ମାନକେ କାଢ଼ବାର୍ ଲାଗି ପଡ଼ଲା ଇଟା। ଏଇଟା ବେଗ୍‌କେ ଦେଖୁନ୍, ମୁଇଁ ଖୁଲବାର୍ ଲାଗି କେତେ ଚେଷ୍ଟା କରୁଛେଁ ଯେ, ହେଲେ ନାଇଁ ପାରଲି। ଲାଷ୍ଟ କି ଥଉ ବଇଲା, ତାପରେ ସେ ତାର୍ ଗଣ୍ଠି ବନ୍ଧା ହେଇଥିଲା, ହେଲେ ବି ସେଟାକେ କାଢ଼ି କରି ଗୁଟେ ଗୁଟେ କରି ସେ ଭିତରୁ କାଢ଼ିକି ରଖିଦେଲି ଇଟା। ଆଉ ବିସ୍କୁଟ୍, ମ୍ୟାଗି, ତାପରେ ମଷ୍ଟାର୍ଡ଼ ଅଏଲ୍, ସର୍ଫ, ଯେନ୍ତା ମନ୍ଥଲି ସାମାନ ତ ଯେନ୍ତା ଅନା ହେସି ଆପଣମାନେ ବି ଜାଣିଥିବେ। ଆଉ ସେନ୍ତା ଏଇଟା ସବୁ ସାମାନ ମାନେ ଅନା ହେଇଥିଲା, ଆଉ ସବୁ ସାମାନକେ ମୁଇଁ ବାହାର କରିକରି ଗୁଟେ ଗୁଟେ କାଢ଼ିକି ରଖଲି। ସେ ଭିତରୁ ଗୁଟେ ବଢ଼ିଆ ସାମାନଟେ ଆନିଛେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି, ଦେଖିବେ ଆପଣମାନେ। ଆଉ ଦେଖୁନ୍, ସେ ନୂଆ ଜିନିଷଟା ଏଇଟା ଏ, ଆଉ ସେଟା ହଉଛେ ନଡ଼ିଆ କୁରା। ମୋର୍ ପାଖେ ଗୁଟେ ନଡ଼ିଆ କୁରା ଥିଲା, ହେଲେ ସେଟା ଟିକେ ଖରାପ ହେଇଯାଇଛେ। ଖରାପ ହେଇଗଲା ଯେ ଆଉ ନାଇଁ ହଉତେ, କଲେ ବହୁତ କଷ୍ଟ ଲାଗୁଥିଲା। ସେଥିର୍ଲାଗି ନଡ଼ିଆ କୁରା ଗୁଟେ ଘିନିକରି ଆନଲି ମୁଇଁ। ଆଉ ଷ୍ଟିଲ୍ରଟା ବଢ଼ିଆ ହେଇଛେ। ଆଉ ସେଟା ମୁଇଁ ଖୁଲିକରି ଦେଖୁନ୍ ଦେଖଉଛେ ଏଇଟା। ଆଉ ଦୁଇ ସାଇଡ଼୍ରେ ଏନ୍ତା ହ୍ୟାଣ୍ଡେଲ୍ ଟାଇପ୍ର ଅଛି ସେଟା, ଆଉ ହେଟା ମଝି ରଖବେ। ଆଉ ପୁରା ତାର୍ ତଳଟା, ତାର୍ ତଲ୍ ସାଇଡ଼୍ରେ ଏନ୍ତା ଭ୍ୟାକ୍ୟୁମ୍ ଏନ୍ତା ଥିବା ପୁରା ଯେ, ଯେନ୍ତା କି ତମେ ତଲେ ରଖମା ବେଲେ ସେଟା ଲଟକି ଯିବା ତଲେ। ଆଉ ତାପରେ ଦୁଇ ସାଇଡ଼୍, ଗୁଟେ ସାଇଡ଼୍ରେ ସେଟା ପସେଇ ଦେବେ, ତାପରେ ଆର ସାଇଡ଼୍ରେ ସେଟା ଲଗେଇ କରି ସେଟା ଫିଟିଂ କରାହେବା। ତାପରେ ଯେ ସେଟା ଆମେ ଗୁଟେ ସାଇଡ଼୍ର ସେଟା ଲଗେଇଦେଲି। ଆଉ ତାପରେ ଯେନ୍ଟାକେ ଧରବାର୍ କଥା ହ୍ୟାଣ୍ଡେଲ୍କେ, ସେଟାକେ ମୁଇଁ ହେଟା ଲଗଉଛେ ଦେଖୁନ୍, ବୋଲେ ସେଟା କେନ୍ତା କରି ଆଉ ହେବା? ସେଥିର୍ଲାଗି ଏ ବାଟେ କେନ୍ତା ନାଇଁ ଜାନବାର୍ ମୁଇଁ ବୋଲିକରି ଫେର୍ ଟିକେ ଭାବଲି। ଆଉ ଫେର୍ କେଡ଼େ କଷ୍ଟେ, ତ ଇଟା ମୁଇଁ ଭୁଲ୍ କରୁଛେଁ କି କେନ୍ତା ବୋଲିକରି ଭାବଲି। ଆଉ ତାପରେ ଦେଖୁନ୍, ସେଟାକେ ଏକା ଲଗଉଛେ। ତାପରେ ଫେର୍ ଆର୍ ଥରେ ହେଟାକେ କାଢ଼ିଦେବି। ଆଉ ତାପରେ ଫେର୍ ସେଟାକେ ଭଲ୍ସେ ଲଗାମି। ସେ ରବର୍ ଯେନ୍ ଲାଗିଛେ, ସେଟା ହ୍ୟାଣ୍ଡେଲ୍କେ ହାତେ ଧରବାର୍ କଥା। ସେ ଆର ସାଇଡ଼୍ର ସେଟା ସ୍କ୍ରୁ ବାଗିର୍ ଅଛେ, ସେଟା ଲଗାବାର୍ କଥା। ମୁଇଁ କିନ୍ତୁ ଉଲ୍ଟା ଲଗଉଥିଲି। ତାପରେ ଏଛେନ୍କା ଏଇଟା ଆଇଡ଼ିଆଟେ ଫେର୍ କଲି। ଆଉ ତାପରେ ସେଟାକେ ଫେର୍ ଲଗଉଛେ। ଆଉ ତାପରେ ଫାଇନାଲି ସେଟା ଲଗେଇ ହେଲା ଦେଖୁନ୍। ସେଟାକେ କିନ୍ଦ୍ରେଇ ଦେମି, ତାପରେ ସେ ସ୍କ୍ରୁରେ, ତାପରେ ସେଟାକେ ଲଗେଇଦେମି। ତାପରେ ଯାଇକି ସେଟା ଟିକେ ମୁଇଁ ଜାନ୍ମି। ଏବେ ବଢ଼ିଆ ହେଲା ଦେଖୁନ୍। ଆରାମସେ ଗୁଟେ ସାଇଡ଼୍ରେ ଏନ୍ତା ନଡ଼ିଆ ଧରିକରି ଗୁଟେ ସାଇଡ଼୍ରେ ତାପରେ ଏନ୍ତା ବୁଲେଇ ଦେଲେ ବଢ଼ିଆ ହେବା। ଆଉ ସେଟା ହଉଛେ ନଡ଼ିଆ କୁରା। ଆଉ ତାର୍ ରେଟ୍ ପଡ଼ଲା ଏଇଟା ମତେ 450 ଟଙ୍କା ପଡ଼ଲା। ତାପରେ ସେଟା ଭରି ଭୁରା ଦେଲି ଭିତରେ, ଆଉ ତାପରେ କାଁ କାଁ ସାମାନ ଥିଲା ଭରିଦେଲି। ଆଉ ଏଇଟା ଦେଖୁନ୍, ବାକି ସାମାନ କେତେଟା ବାହାରେ ଏଇଟା ପକେଇ ଦେଇଛେ, ସକାଲେ ଏକା ରଖ୍ମି ଥାଉ ବୋଲି, ଯେହେତୁ ରାତି ହେଇଯାଇଥିଲାନ ବେଶୀ, ଆଉ କିଛି ନାଇଁ ରଖିନ। କିନ୍ତୁ ସେ ଭିତରେ ଫେର୍ ଗୁଟେ ମେନ୍ ଜିନିଷଟେ ଥିଲା, ଆଉ ସେ ଜିନିଷ୍ର ଲାଗି ମୋର୍ ପୁଅ ଝିଅ ଆଉ ନାଇଁ କହନ। ଆଉ ସେ ଜିନିଷ୍ର ଲାଗି ମୋର୍ ପୁଅ ଝିଅ ଅପେକ୍ଷା କରିଥିଲେ, କେତେବେଲେ ମୋର୍ ମା ଓପନ୍ କରବା ଯେ ଆମେ ଖାଏମୁ ଆରୁ ଶୁଇମୁ ବୋଲିକରି। ତ ସେଟା ମୁଇଁ ଆଉ ଲେଟ୍ ନାଇଁ କଲିନ, ସାଙ୍ଗେ ସାଙ୍ଗେ ନେଇକରି ଆସ୍ଲି ସେ ଡବା। ଆଉ ଗୁଲାବ୍ ଜାମୁନ୍ ମୋର୍ ପୁଅ ଝିଅ ଦୁଇ ଜଣଙ୍କର ପୁରା ଅତି ପ୍ରିୟ ସୁଇଟ୍। ସେଟା ବହୁତ ପସନ୍ଦ ତାଙ୍କୁ ଦୁଇ ଜଣଙ୍କୁ। ବୋଇଲେ ସେଟା ହେଟା ଓପନ୍ କଲି, ଓପନ୍ କଲେ ତାପରେ ସେଟାକେ ଦୁଇ ଜଣ ଗୁଟେ ଗୁଟେ ଖାଏଲେ, ଆଉ ତାପରେ ଯାଇକି ସେମାନେ ବେଡ଼୍କି ଗଲେ। ଆଉ କାହା କାହାକେ ଗୁଲାବ୍ ଜାମୁନ୍ ପସନ୍ଦ ଯେ ମତେ କମେଣ୍ଟ କରବେ, ଆଉ ନାହେଲେ ଆମର୍ ଘରକେ ଆସବେ, ଆଉ ଆମର୍ ଫ୍ରିଜରେ ଥୁଆ ହେଇଛେ, ଆଉ ନିଶ୍ଚୟ ମୁଇଁ ଆପଣମାନଙ୍କୁ ଖୁଆମି। ଆଉ ଇ ଛୋଟ୍ ଭିଡ଼ିଓଟେ ଆପଣଙ୍କୁ କେନ୍ତା ଲାଗଲା? ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ ଆଉ କମେଣ୍ଟ କରବେ। ଯେନ୍ମାନେ ନୂଆ ଅଛନ୍, ଦୟାକରି ସବସ୍କ୍ରାଇବ୍ କରବେ। ରହୁଛେ, ବାଏ।